ଉଇଲ୍ ମାନେ ଏନ୍ତା ଏନ୍ତା କରିଦେଲେ ବାହାରି ଯାଉଛେ। ଇଟା ଦେଖ ଉଇଲ୍। ତାର ବତରରୁ ଉଇଲ୍ ମାନେ ବାସି ଖିଆ ଉଇଲ୍ ମାନେ ଆକ୍ଚୁଆଲି ଇଟା ଦେଖ। ଚା କିନି ଭରୁଛୁ, ଇଟା ଦେଖ ଆମେ। ଇଟା ଦେଖ ଗାଇସ୍, ଇଟା ଭରଲୁ ନ ଅଧା, ଇଟା ଦେଖ, ଭିତରେ ଦେଖାବ। ତ ଇଟା ଭରଲୁ ନ ଅଧା। ଆଉ ଆହାଦିନ ଇଟା ଦେଖ, ସବୁ ଭରି ଦେମୁ ଆର୍ ଆହାଦିନ ଯିମୁ ନ ଘରକେ। Guys, welcome back to my new Sambalpuri vlog. ତ ଫାଇନାଲି ଆଜି ଆକିନି ଆମେ ଯେନ୍ ଉଇଲ୍ ନି ଜଗେଇଥିନୁ କେଁ, ତ ଭ୍ଲଗ୍ ଭିଡ଼ିଓ ତ ଦେଖିଥିବ, ଲାଇଭ୍ ବି ମୁଇଁ ଆକ୍ଚୁଆଲି କରିଥିନି। ତ ପେନ୍ ଧରଉଥିନି ଯେନ୍ଟା କି ଲାଇଭ୍ ଥିଲା। ତ ଆଜିକା ଆମେ ସେକିନି ସେ ଉଇଲ୍‌କେ କୁଡ଼ୁଛୁଁ, ଆର୍ ଉଇଲ୍ ଅଲରେଡ଼ି ହେଇ ସାରଲାନ। ଆଉ ସବୁ ଗଛ୍ ମାନେ କିନି ମରଲା ବେର୍ ହେଇ ସାରଲାନ, ମରଲାନ ସବୁନ। ଆଉ ଲଟା ବି ବହୁତ ହେଇଗଲାନ କିନି। ତ ଆକ୍ଚୁଆଲି ତ ମୁଇଁ ଦେଖଉଛେଁ ତମକୁ କେନ୍ତା କେନ୍ତା ହେଇଛେ ଯେ। ଆର୍ ଆଜିକା ତ ଅଲରେଡ଼ି କୁଡ଼ମୁ, ତ ଦେଖଉଛେଁ ଦେଖ। ଦେଖୁଥିବ, ଏଇଟା ଦେଖ, ପୁରା ଖପି ଗଲାନ ଆକ୍ଚୁଆଲି କା। ଆଉ ଏଇଟା ଦେଖ କେନ୍ତା ହେଇଛେ ଯେ, ଖପି ଯାଇକରି କିନି ଏଇନା ଦେଖ ଏନ୍ତା ହେଇଯାଇଛେ, ଖପି ଯାଇଛେ ବୋଲେ ମରଲାନ ଗଛ୍ ଆକ୍ଚୁଆଲି। ଆଉ ଉଇଲ୍ ପୁରା କେନ୍ତା ବତରିଲାନ, ବତରି ହେଲାନ। ଏଇଟା ଦେଖ କେନ୍ତା ହେଇଛେ ଯେ ଉଇଲ୍। ଆଉ ଏଇଟା ଦେଖ, ଉଇଲ୍ ହେଇ ସାରଲାନ ଅଲରେଡ଼ି। ଦେଖ, ଏଇଟା ଉଇଲ୍ ପୁରା ତାର ବତରେ ବତରେ ହେଇଛେ, ଯୋ ବଡ଼ ବି ନି ନା। ଦେଖ, ଖାଇବାର ବତର ହେଇଛେ ଏଇଟା ଆକ୍ଚୁଆଲି। ଆଉ ଗୁଟେ ମୁଇଁ ଦେଖଉଛେଁ, ଦେଖ କେନ୍ତା ହେଇଛେ, ସବୁ ସମାନ ହେଇଛେ ନା। ଦେଖ, ଏଇଟା ସବୁ ଗୁଟେ ପ୍ରକାର ହେଇଛେ ଆକ୍ଚୁଆଲି ଏଇଟା। ଦେଖ, ଏଇଟା ଗୁଟେ ଗୁଟେ ହେଇଛେ, ଗୁଟେ ପ୍ରକାର, ତାର ମାନେ ଅଧା ବଡ଼ ବି ନି ହେଇ। ଏଇଟା ଦେଖ, ବଡ଼ ବି ନି ହେଇ, ଦେଖ। ଛୋଟ୍ ପଚକର୍ ହେଇଛେ, ହେନ୍ତା କେନ୍ତା କେନ୍ତା ବଡ଼ ବି ଥିବା ବାକି ବୋଲେ ତ, ଲେକିନ୍ ଗୁଟେ ସମାନ ହେଇଛେ ନା। ଏଇଟା ଦେଖ ଉଇଲ୍। ତ ମୁଇଁ ଇଟାକେ ଆଜ୍ ନିକା କୁଡ଼ମି, ଆଉ ଏଟା କୁଡ଼ି କୁଡ଼ା ଆନିକରି ସବୁ ରଖିଛେଁ, ଆନଲି ନ ଘରୁ ଆନିକରି, ତ ମୁଇଁ ଦେଖଉଛେଁ ସେଟା। ଆଉ ଇଟା ଗୁଟେ ବଡ଼ ଅଛେ, ଦେଖ ଏଟା, ଏଠି ବଡ଼ ଅଛେ ଉଇଲ୍। ଆଉ ଆର୍ ଆମର୍ ସେଟା ଦେଖଉଛେଁ ତମକୁ ଲେସୁନ୍, ଲେସୁନ୍ କେନ୍ତା ହେଇଛେ ଯେ ଦେଖଉଛେଁ ତମକୁ। ଲେସୁନ୍ ଗଛ୍ ଇଟା ଦେଖ, ଲେସୁନ୍ ଫଲ୍ କେନ୍ତା ହେଇଛେ ଯେ ତ ମୁଇଁ ବି ନି ଦେଖବାର୍ ତାର୍ ଆକ୍ଚୁଆଲି। କେନ୍ତା କେନ୍ତା ହେଇଛେ ଇଟା ଲେସୁନ୍ ଗଛ୍ ଇଟା। ହେଲାନ କି ନି ହେବାର୍ ଯେ ଇଟା କୁଡ଼ଲେ ଜନା ଯିବା ଆକ୍ଚୁଆଲି, ଘିଚି ନି ହେବାର୍। ତ ମୁଇଁ କୁଡ଼ି କରି ତମକୁ ଦେଖଉଛେଁ ର କେନ୍ତା କେନ୍ତା ହେଇଛେ ଯେ। ତ ଗାଇସ୍, ଇଟା ମୁଇଁ କୁଡ଼ଲି ଯେ କିନି ଆକ୍ଚୁଆଲି ଦେଖ ଇଟା କେନ୍ତା ହେଇଛେ ଇଟା। ଆର୍ ଲେସୁନ୍ ଆକ୍ଚୁଆଲି ଭଲ୍ ନି ହେ, ବଡ଼ ବଡ଼ ନି ହେ। ଇଟା ଦେଖ କେନ୍ତା କରିଛେ। ଲେସୁନ୍ ଆକ୍ଚୁଆଲି ଭଲ୍ ନି ହେ, ଉଇଲ୍ ଖାଲି ଭଲ୍ ହେଇଛେ। ତ ଏଟା ଦେଖୁଥ କେନ୍ତା କେନ୍ତା ହେଇଛେ। ଆଉ ଦୁଇଟା ଘିଚିଲି ଦେଖ, ପୁରା ଛୁଆ ଛୁଆ ଅଛେ ଇଟା। ପୁରା ଛୁଆ ଛୁଆ କଲି ମାନେ ବାହାରବା ଆକ୍ଚୁଆଲି, ଶୁଖିଗଲା ଇଟା ବୋଲେ ତ ନି ଶୁଖବାର୍ ତାହେଲେ ଏନ୍ତା ଦିଶୁଛେ। ଆର୍ ଭଲ୍ ନି ହେ ଆକ୍ଚୁଆଲି। ତ ମୁଇଁ କୁଡୁଛେଁ ର ଉଇଲ୍‌କେ ଆର୍ ତମକୁ ଦେଖଉଛେଁ। ଇଟା ସେତେ ଉଇଲ୍ ଇଟା କୁଡ଼ିଛନ୍ କାକା ଘରେ। ଦେଖ, ଦେଖ କୁକୁର। ଏ ପାଖକେ ଆନ ଦେଖ। ଏଟା କୁଡ଼ବାଟା ଦେଖା, ମୋ ମୁହଁ ତ ଟିକେ ବି ଦେଖେଇ ଦଉ। ଏ ଦେଖାବୁ। ତ ଗାଇସ୍ ଦେଖ, ଏଟା କେଡ଼େ କେଡ଼େ ହେଇଛେ ଉଇଲ୍ ମାନେ। ଗୁଟେ ସାଇଜ୍ ହେଇଛେ ନ। ଆଉ ଏନା ଘିଚି ଦେଲେ ଏଟା ପଲେଇ ଯାଉଛେ। ନାଇଁ। ଦେଖ, ଏଇଟା ବିନା ତୁନେ ବି ଖେଇ ଦେବ। ଗାଇସ୍, ଏଟା ଦେଖ, ଆମର୍ ପୁନା ଯେନ୍ଟାକେ ବେଟୁଛେ ଆଜନିକା। ଆଉ କେତେ ଗଦେଇ ସାରଲୁନ ଦେଖ, ଏଟା ଗଦେଇ କରି ଏଟା ଏତେ ଗଦାଲୁନ ଏଟା। ଆଉ ଦୁଇ ଗଦା କରିଛେ ଏଟା, ଦୁଇ ତିନ୍ ଗଦା ହେଲାନ। ଏଟା ଗଦେ ଦୁଇ ଗଦା। ଆଉ ଏଟା ଗଦା ଦୁଇ ଗଦା, ଗଦା ହେଇଛେ ଏଟା। ଆର୍ ଏତେ ଏଟା ସବୁ କୁଡ଼ଲୁନ ଏଟା ଦେଖ। ଆର୍ ଇଆଡ଼େ ବି ଏଟା ଗଦେଇଛେ ଆମର୍ କୁନା ଯେନ୍ଟାକି ବେଟୁଛେ, ଆର୍ ମୁଇଁ କୁଡ଼ଲିନ ଏଟା ଅଧା ଦେଖ, ଆର୍ କମ୍ ଅଛେ ଏଟା। ଆର୍ ଇଟା ଭନା ହେଇଛେ ଯେ ଆକ୍ଚୁଆଲି ନି କୁଡ଼ି, ଆର୍ ପେନ୍ ପୁନା ଟିକେ ଧରାଲା ଯାଏ। ଆର୍ ଇଆଡ଼ଟା ଆର୍ ସିଆଡ଼ଟା ପେନ୍ ପୁନା ଧରାଲା, ଏଇଟା ଟିକେ ସଫା ବାଇ ଅଛେ, ସଫା ପରେ କମ୍ ଅଛେ। ତ ହେଥିର୍ ଲାଗି ଏଇଟା ଦେଖ, ଆର୍ ଆମର୍ କୁନା ହେଟା ବେଟୁଛେ ଦେଖ। ଆର୍ ଏଟା ମୁଇଁ କୁଡ଼ି ସାରିଲିନ ନି, ଆର୍ କୁଡ଼ି ଦେଲେ ପୁରା ଭଁ ଭଁ ବେଟି ହେଇଯାଉଛେ ନ। ତ ଦେଖ ଭଲ୍ କେନ୍ତା ଉଇଲ୍ ଆକ୍ଚୁଆଲି ଯେ, ଦେଖ, ଦେଖ ଉଇଲ୍ କେନ୍ତା ଅଛେ ଯେ, ପୁରା ଫାଇନ୍ ଉଇଲ୍ ଆକ୍ଚୁଆଲି। ଆର୍ ଧୋବ୍ ଧୋବ୍ଟା ବି ଗୁଟେ ଗୁଟେ ବାହାରୁଛେ। ଆଉ ଧୋବ୍ ଧୋବ୍ଟା ଦେଖୁଛେଁ ତମକୁ, ଧୋବ୍ ଉଇଲ୍। ଏଇଟା ହଉଛେ ଧୋବ୍ ଉଇଲ୍ ଦେଖ, ଧୋବ୍ଟା ପୁରା ବନେ ଗୁଡ଼ା ବାହାରିଛେ ନା ପିଲା, ଭିତରେ ଅଛେ, କେନ୍ କେନ୍ ଆଡ଼େ ଅଛେ। ପାଞ୍ଚ ଛଅଟା ଯାକ ବାହାରିଛେ। ଆର୍ ଇଟା ମୁଇଁ ଇହାଛିନି ଦେଖ, ଇଟା ସବୁ ସାର୍ମି ନ ଇହାଛିନି କା। ଆଉ ଦେଖୁଛେଁ ମୁଇଁ, ସରି। ଆରୁ କୁଡ଼ି ସାରିଲେ ମୁଇଁ ତମକୁ ଦେଖଉଛେଁ ରହ। ଗାଇସ୍, ଇଟା ଦେଖ, ଏଟା କୁଡୁଛୁ ଇହାଛିନି କା ଆମେ। ଆର୍ ସରି ବସଲାନ। ଆଉ ଇଲ୍ ବି ବହୁତ ବାହାରୁଛେ। ଆଉ କେନା କେନା ବାହାରୁଛେ ଦେଖାବ, ଇଆଡ଼େ କ୍ୟାମେରା ପାଖି ଦେଖା, ଇଆଡ଼େ କି ସେଠିକା। ସେଠିକେ ଦେଖାମି ଆଉ ଇଲ୍। ତ ଗାଇସ୍, ଇଟା ଦେଖ, ଇଲ୍ ମାନେ ଏନ୍ତା ନା କରିଦେଲେ ବାହାରି ଯାଉଛେ। ଇଟା ଦେଖ ଇଲ୍। କି ତାର ବତରରୁ ଇଲ୍ ମାନେ ବାସି ଖିଆ ଇଲ୍ ମାନେ ଆକ୍ଚୁଆଲି। ଇଟା ଦେଖ। ଆର୍ ଇଟା କମ୍ କମ୍ ଅଛେ ନ ଇହାଛିନି କା। ଆର୍ ଇଟା ଗୁଟେ ପଟ୍ଟି କୁଡ଼ି ନେମି ଆରୁ ହେଟା ମାନକୁ ପେନ୍ ଦେଲେ ଇଆଡ଼େ ଆକ୍ଚୁଆଲି କୁଡ଼ି ହେବା ଇଆଡ଼ଟା ମାନେ। ତ ଇଲ୍ ଦେଖ, ଇଟା ବଡ଼ ବଡ଼ ଅଛେ ଗୁଡ଼ା ଦୁଇଟା, ଟିକେ ବଡ଼ ବଡ଼ ଅଛେ ଇଟା ମାନେ। ଦେଖୁଛ କେଡ଼େ କେଡ଼େ ଅଛେ ଯେ। ଇଟା ବି ଠିକ୍ ତାର ବତର ଅଛେ ନି। ଆଚ୍ଛା, ଆଚ୍ଛା। ବନ୍ଦ କର ପାଇନି। ଗାଇସ୍, ଇଟା ଦେଖ, ଦୁଇ ପଟି ମୁଇଁ କୁଡ଼ି ସାରିଲିନ ଇଟା। ଆଉ ଯେହେତୁ ଇଟା କମ୍ କମ୍ ପାଇଲେ ପାକଟେ ଜାଗା ହେବା ମତେ ଲାଗୁଛେ। କିନି ବି ହଏ ମତେ ଲାଗୁଛେ ଆକ୍ଚୁଆଲି। ତ ଇହାଛିନିକା ଇଟା ଦେଖ, ଇଟା ସରିଗଲାନ ଦୁଇ ପଟି। ଆର୍ ଇହାଛିନିକା ଆମେ ଇଟା ସବୁ ଭରମୁ ଇହାଛିନିକା। ଆର୍ ସେଟା ବସ୍ତା ଆନିଛେ ମୁଇଁ ଇଟା। ଆଉ ଦେଖ ଇଟା। ତ ଆମର୍ କୁନା ଇଟା ପେନ୍ ପିଇ ଯାଇଥିଲା, ଇଟା ବୋର୍ ଚଲୁଛେ ତ ଆମର୍ ବୋର୍। ତ ଇଟା ବେଟି ଦେମୁ ଇହାଛିନି, ଇଟା କୁଡ଼ି ସାରିଲୁନ, ଅଧା ଟିକେ ଅଛେ ଇଟା। ଆଉ ଭରୁଛେଁ, ତମକୁ ଦେଖଉଛେଁ ରହ। ଇଟା କିନି ଭରୁଛୁ, ଇଟା ଦେଖ ଆମେ। ଇଟା ଦେଖ ଗାଇସ୍, ଇଟା ଭରଲୁ ନ ଅଧା, ଇଟା ଦେଖ, ଭିତରେ ଦେଖାବ। ତ ଇଟା ଭରଲୁ ନ ଅଧା। ଆଉ ଇହାଛିନିକା ଇଟା ଦେଖ, ସବୁ ଭରି ଦେମୁ ଆର୍ ଇହାଛିନି ଯିମୁ ନ ଘରକେ। ଆଉ ସିଆଡ଼େ ଯେନ୍ଟା ନି ରହିଯାଇଛେ କାଁ ସେ ପୋତି ମାନେ, ହେଟା ବେଲହୁ ଆଡ଼େ କୁଡ଼ମୁ ନା ଲାଗୁଛେ। ଆଉ ଇଟା ଦେଖ, ଇଟା ଗୁଟେ କଟି ବି ଯାଇଛେ, ଦେଖ, କେଡ଼େ ଏଟା କଟି ବି ଯାଇଛେ କାଢ଼ଲା ବେଲେ ଆକ୍ଚୁଆଲି। କାଁ କରବ, କଟି ଗଲା, ମାଟି ଜିନିଷ୍ ଜାନି ନି ହୁଏ। ସେଟା ଖେଇ ଦେମୁ ଅଛି ନା ଆମେ। କଟି ଗଲାଟା ଖେଇ ଦେବାର ଅଛି ନ। ଛଣାତି ନାଇଁ। ତ ଗାଇସ୍, ଦେଖ ଏଟା ଭରୁଛେ। ସେଟା ଲାଖେ ଟଙ୍କା ଏଇଟା ହେବା ଉଇଲ୍, ଖାଲି ଉଇଲ୍, ଖାଲି ଉଇଲ୍‌ର ସବୁ ବର୍ଷାତ ଏଇଟା। ଗାଇସ୍, ଇହାଛିନି ବହି ବାହାର ପଲେଇ ଆସଲି ଏଟା ମୁଇଁ, ଆଉ ପାକେଟ୍ ଆନଲି ତ ଦେଖଉଛେଁ ତମକୁ। ଆଉ ଏଟା ଆକ୍ଚୁଆଲି କିନି କାଟଲେ ଯାଇ ବନଖିତେ, ଆଉ ସବୁ ସଏତ ରଙ୍ଗ ଆନି ପକାଲି କିନି, ଦେଖ। ତ ଅଧା ଅଧା ଆକ୍ଚୁଆଲି ଏଟା କଟା ପଡ଼ବା ଏତ୍କି ଏତ୍କି, ଆଉ କାଟଲେ ଯାଇ ଆକ୍ଚୁଆଲି। ଆଉ ଦେଖ ଏଟା ବସ୍ତାରେ ଏଟା ଅଛେ। ଇନର୍ ବ୍ଲଗ୍ ଏଣ୍ଡ କର୍ମା ନ, ଆଉ ନେକ୍ସଟ ବ୍ଲଗ୍ ଫିର୍ ଭେଟ୍ମା। ତ ଠିକ୍ ଅଛେ, ରଖୁଛେଁ ଆକ୍ଚୁଆଲି। ଆଉ ଉଇଲ୍ ତ ଦେଖଲା କେନ୍ତା ନା ଖୁଲନି, କାଣା କାଣା କଲି ଆକ୍ଚୁଆଲି, ଆଉ ଆନି ସାରିଲିନ, ଆଉ ଠିକ୍ ଅଛେ, ରଖୁଛେଁ ନ ମୁଇଁ। ତ ନେକ୍ସଟ ବ୍ଲଗ୍ ଫିର୍ ଭେଟ୍ମା।